ତ ଗାଇସ୍, ଆମେ ଏଖେନ୍ ପହଞ୍ଚିଛୁ ଗାଇସ୍, କେନୁ ବାହାରଲୁ? ତ ଗାଇସ୍, ଆମେ ଇନୁ ବାହାରି କରି ପହଞ୍ଚି କରି ଗାଇସ୍, ଆମେ ଇନକେ ପହଞ୍ଚିଛୁ ଗାଇସ୍। ତାରପରେ ଅଛେ, କେନ୍ ରାସ୍ତା ଯିବାର ଅଛେ କି? ଇଦି ଯିବାର ଅଛେ। ସେଇଟା, ସେଇଟା। ତ ଯିବାର ଅଛେ ଗାଇସ୍। ଆଉ ଯଦି ଆଉ ଦେଖୁଥିବ ଯଦି ଆହୁରି ମାନେ ନିହାତି ଆହୁରି 30ଟା କେତେ ହେବା ଗାଇସ୍, ଆଉ 30ଟା କେତେ ଖାଲି ଜନ୍ତୁ ଦେଖବାର ଅଛେ ଗାଇସ୍। ତ ଆମେ ଏଖେନ୍ ଯିବାର ଅଛେ ଗାଇସ୍, ଇଫାଲେ ଆମେ ଯିମୁ ଏଖେନ୍ ଇଆଡ଼େ। ଆଉ ତମକୁ ମୁଇଁ ଆହୁରି 30ଟା ଜନ୍ତୁ ମୁଇଁ ତମକେ ଦେଖାମି। ଜନ୍ତୁ। ତ ଯୋଉ ଯୋଉ ଗାଇସ୍, ଆଗଦି। କ୍ୟାମେରାମ୍ୟାନ୍। ତ ଗାଇସ୍, ଇଟା ଆମର ଆମେ ପହଞ୍ଚି ସାରଲୁ ଇନେ। ଆଉ ଗୁଟେ ଦେଖୁଥିବ ଜନ୍ତୁ, ଜନ୍ତୁ ମାନେ ପଶୁ। କାଁ ପଶୁ ଯେ ମୁଇଁ ଫେର୍ ଜାନିନି ଗାଇସ୍। ହେଲା, ଆଉ କାଁ ମୁନୁଷ ହେ? ବଡ଼ ମୁନୁଷ। ଆଦେ ହେଟା ବଡ଼ ମୁନୁଷ। ଆଉ ହେନେ ଭିତରକେ ଯାଇକରି ହେନେ ସେ ଶୁଇ ଦେଇଛେ ହେଲା ଆମର ବଡ଼ ମୁନୁଷ। ଆଉ ହେଦି ଭଲ୍ ଦିଶୁଛେ ପୁରା ହେଆଡ଼େ। ଦେଖୁଥିବ, ଏଟା ବଡ଼ ମୁନୁଷ, ଏଟା ଛୋଟ ମୁନୁଷ ହେ, ଆଉ ଏଟା ବଡ଼ ମୁନୁଷ। ଆଉ ହେନେ ଦୁଇଟା, ମାନେ ନି ସରି, ମାନେ ହେନେ ବଡ଼ ମୁନୁଷର ଦୁଇଟା ଶୁଇଛନ୍ ହେଠାନେ। ଆଉ ସାନ ମୁନୁଷର ବି ଦେଖାବି ଗାଇସ୍, ଯୋଉ ଆଗଦି। ତ ତମକୁ ଦେଖେଇ ଦେଖେଇ ଆସଲି ଗାଇସ୍। ଆଉ ଇଠାନେ ଆମର ଜେବ୍ରା ଦୁଇଟା ଅଛନ୍ ଗାଇସ୍, ଦୁଇଟା ନି, ଚାରଟା ଅଛନ୍, ଚାରଟା ଅଛନ୍ ଗାଇସ୍। ଆଉ ଟିକେ ଦେଖିବ, ଜେବ୍ରା ଏଠାନେ ଅଛନ୍ ଗାଇସ୍। ଇଆଡ଼େ ଅଛନ୍ ଗାଇସ୍ ଦୁଇଟା, ଇଟା ଦେଖୁଥିବ, ଇଆଡ଼େ ଅଛନ୍ ଦୁଇଟା, ଆଉ ସେଠାନେ ଅଛନ୍ ଦୁଇଟା ଗାଇସ୍। ଭିତରେ ଅଛନ୍ ତ ଦିଶବାର୍ ନି ଗାଇସ୍, ଟିକେ ଦୂରେ ଅଛନ୍। ଆଉ ଇଆଡ଼େ ଅଛନ୍ ଦୁଇଟା। ତ କାଁ କହେମି ଗାଇସ୍, ଯେହେତୁ ମାନେ ପାସ୍କେ ହିଁ ନି ଆବାର୍ ଗାଇସ୍, ମାନେ ଯେନ୍ତି ପବ୍ଲିକ୍ ଆଏସନ୍ କି ସିଆଡ଼େ ପାସ୍କେ ହିଁ ନି ଆବାର୍, ନିହେଲେ ପାସୁ ବି ମୁଇଁ ତମକୁ ଦେଖାତି ଗାଇସ୍। ଆଉ ମେନ୍ କଥା ଇଟା କି ଗାଇସ୍, ମୁଇଁ ତମକୁ ପାଖୁ ହିଁ ଦେଖାବାର୍ ଲାଗି ଚାହୁଁଛେଁ, ଲେକିନ୍ କାଁ କର୍ମା ଗାଇସ୍, ପାସ୍କେ ହିଁ ନି ଆବାର୍ ମାନେ। ତ ଗାଇସ୍, ଆମେ ଇଟା ଦେଖତେଲ୍ ଦେଖତେଲ୍ ଆଇନୁ, ଆଉ ଇଠାନେ ଆମର ମାନେ ଭାଲୁ ଅଛନ୍ ଇଠାନେ, ଆଉ ମୁଇଁ ତମକୁ ଦେଖଉଛେଁ ଗାଇସ୍। ସିଆଡ଼େ ଦେଖୁଥିବ ଗାଇସ୍, ସେଟା। ଇଆଡ଼େ ଗୁଟେ କେନ୍ତା ହଉଛେ ଦେଖ, ଏଟା ଭରୁଆ ଧରିଛେ ସେ ତାଇ ଗାଇସ୍, ପୁରେ ଭରୁଆ ଧରିଛେ। ଆଉ ହେଟା ଗୁଟେ ଦେଖ କେନ୍ତା ଉଣ୍ଡୁଛେ, ଟିକେ ଶିଲାଜିତ୍ କା ଦୋ ପେକ୍ ମାର୍ କେ ଉଣ୍ଡା ରହା ହୈ। ଆଉ ଗାଇସ୍, ଦେଖ ଗୋରିଲା ଏଇଟା, ସରି, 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 ଭାଲୁ, ଭାଲୁ, ଭାଲୁ। Evening exercise. ଏ ଭାଲୁ, ଇଦି ଆ। ଡୋଣା ହେଲାନ। ଡୋଣା ହେଲାନ ଇଦି। କେନ୍ତା ହଉଛେ ଟିକେ ଦେଖ ଗାଇସ୍। ଏଟା କାଣା ହଉଛେ ଗାଇସ୍? ମତେ ଯାହା ଲାଗୁଛେ ଏଟା ଶିଲାଜିତ୍ କା ଦୋ ପେକ୍ ମାର୍ କେ ଉଲ୍ଟ ରହା ହୈ। ତ ଗାଇସ୍, ଦେଖ, ସମଲେଇ ତଲ୍ ପଡ଼ିଯିବା ଗାଇସ୍, ଚିନ୍ତା ହଲୁଛେ ଯେ ହେଲା। ଆଉ ଇନେ ତ ଫିଲହାଲ ଭାଲୁ ଚାରଟା ଅଛନ୍, ଚାରଟା ଅଛନ୍। ଆଉ ଇ ଫାଲେ ଗୁଟେ ତମକୁ ମୁଇଁ ଦେଖଉଛେଁ ହେଲା, ସିଆଡ଼େ ତ ଗୁଟେ ସମଲେଇ ଧରିଛେ, ଇଆଡ଼େ ଗୁଟେ ଉଣ୍ଡି ଲାଗୁଛେ, ସେଇଟା ଦେଖ। ହେନେ ଗୁଟେ ଉଣ୍ଡି ଲାଗୁଛେ, ଆଉ ଗୁଟେ ଆର୍ ତାକେ ଉଠାଲା ହେଲା ଗାଇସ୍, ଏଟା ଉଠଉଛେ ତାକେ। ମତେ କାଁଜେ ଉଠଉଛୁ ବୋଇଲା ବେଲେ ସେ ତାକେ ଲଡ଼ଲା ବେଲେ ହେନ୍ ଡରେଇ দি ପଲେଇ ଆଉଛେ। ଆଉ ଗୁଟେ ଇଟା ଆସୁଛେ, ସେ ତାର୍ ନିକେ ସମଲେଇ ନିକେ ଯାଉଛେ, ଏଟା ଧରବା ସେ ତାକେ ହେଲା। ଓକେ, ଯୋଉ ଆଗଦି ଯୋଉ ଏଖେନ୍ ତମକୁ ଭାଲୁ ଦେଖାଲି, ତାରପରେ ଆଉ କାଣା ଅଛି ତ ମୁଇଁ ଜାନିନି। ଭାଲୁ ଦେଖାଲ, ଭାଲୁର ବାଲ୍ ବି ଦେଖ। ଭାଲୁର ବାଲ୍ ଦେଖାଲି, କାନ୍ ଦେଖାଲି, ନାକ୍ ଦେଖାଲି, ସବୁ ତମକୁ ଦେଖାଲି। ଯୋଉ ଏଖେନ୍ ଆମର ମାନେ ଆମର ଓଡ଼ିଶାର ଭାଲୁ ମାନକେ ଟିକେ ଦେଖ, ଭାଲୁ ମାନକେ ଟିକେ ଦେଖ ଆମର ଇଟା। ଇଆଡ଼େ ଗୁଟେ ବଡ଼ ଭାଲୁ ଇଟା। ମୁଇଁ ପୁରା ବଡ଼ ଭାଲୁ। ହଁ, ବଡ଼ ଭାଲୁ ଇଟା। ତ ଗାଇସ୍, ଚାଲ ଯାଉଁ ଆଗଦି। ଗାଇସ୍, ଇନେ ଆଇଲୁ, କିଛି ଦୂର ଆଇଲୁ ଗାଇସ୍। ଆଉ ଇନେ ଆମେ ଦେଖବାର୍ କେ ପାଇଲୁ ଯେନ୍ଟା କି ମାନେ ଦେଖୁଥିବା ଗାଇସ୍, ବହୁତ ସାରା ମାନେ ଦେଖୁଥିବା ୱାଟର ପାର୍କ ନେ ଯେନ୍ଟା କି ମାନେ ଥିବା, ସେଇ ଜିନିଷ୍ ଆମେ ଇନେ ଦେଖବାର୍ କେ ପାଇଲୁ। ଆଉ ସେନେ ଗାଇସ୍, ମାନେ ଦେଖୁଥିବ ଅନଲିମିଟେଡ୍ ଯେନେ ପାଏନ୍ ବାହାରସି ସେ ଜାଗା ଏଇଟା ଗାଇସ୍। ଆଉ ଗାଇସ୍, ସେନ ତ ମାନେ ରେଗୁଲାର ଯେନ୍ଟା କି ଭଗବାନ ଯେନେ ଇଏ କରସନ୍, ହେନେ ରେଗୁଲାର ପାଏନ୍ ବାହାରସି। ଆଉ ଇନେ ଗାଇସ୍, ମଟର ଲଗା ହେଇଛେ, ତ ମୁଇଁ ତମକୁ ଦେଖଉଛେଁ ଗାଇସ୍, ଦେଖ। ତ ଗାଇସ୍, ଦେଖୁଥିବ କେତେ ଉପରକେ ପାଏନ୍ ଫେକୁଛେ ଯେ। ଆଉ ଇଦି ଅଛନ୍ ଆମର୍ ପାର୍ଟି ବାଲେ, ଦେଖୁଥିବ ସେଟା ଯେତେ ଦିଶୁଛନ୍ ସବୁ ଗାଇସ୍ ଆମର୍ ପାର୍ଟି ବାଲେ ଏଇଟା। ଆଉ ଆମେ ତ ଫିଲହାଲ ଗାଇସ୍ ନଅ ଜଣ ଅଛୁ ଆମେ। ଆଉ ଆହୁରି ଆମକେ ଗାଇସ୍, ଆମକୁ ସବୁ ଦେଖି ସାରବାର୍ କେ ଆମକେ ରାତ୍ ହେଇଯିବା ଗାଇସ୍। ଆଉ କାଁ କହେମି ଗାଇସ୍, ଚାଲ ଯାଉଁ। ଆଉ ବହୁତ ସାରା ଦେଖାବାର ଅଛି, ତ ସେଥିଲାଗି ମୁଇଁ ଭିଡ଼ିଓକେ ଲମ୍ବା ନି କରବାକେ ଚାହବାର୍ ନାଇଁ। ତ ଚାଲ ଯାଉଁ ଗାଇସ୍, ଆଗଦି ଯାଉଁ। ଆଉ ଗାଇସ୍, ଆମେ ଇଟା ପହଞ୍ଚି ଗନୁ ଆମର୍ ହରିଣ ମାନକର୍ ପାସ୍କେ। ଆଉ ବହୁତ ସାରା ହରିଣ ଗାଇସ୍ ଇଠାନେ। ଆଉ ଦେଖୁଥିବ ଟିକେ ଆଗଦି ମୁଇଁ ତୁମକୁ ଦେଖଉଛେଁ ହେଲା। ଆଉ ଦେଖ ଗାଇସ୍, ଆମର୍ ଦି ଯେନ୍ତା ଛେଲ୍ ନି, ଛେଲ୍ ଯେନ୍ତା ଚରେଇ ଯାଏସନ୍ କି ନି, ହେନ୍ତା ଇ ପ୍ରକାର ଇନେ ହରିଣ ଦେଖ ଗାଇସ୍। ହେନେ ଗୁଦେ ଶୁଇଛନ୍, ସିଆଡ଼େ ଗୁଦେ ବୁଲି ଲାଗୁଛନ୍। ଆଉ ସିଆଡ଼େ ବହୁତ ସାରା ଗାଇସ୍ ବୁଲୁଛନ୍ ହେଲା ହରିଣ ଇଠାନେ। ଦେଖୁଥିବ, ଛେଲ୍ ଲେଖେ ଗାଇସ୍, ଆମର୍ ଦି ଯେନ୍ତା ଛେଲ୍ ହେନ୍ତା। ଆଉ ଆମର୍ ପାର୍ଟି ବାଲେ ତ ଗାଇସ୍ ଆଗଦି ପଲେଇ ଗଲେନ ଛାଡ଼ିକୁରା ଆମକେ। ଆଉ ଫିଲହାଲ ତ ଆମେ ଇଟା ଅଛୁଁ, ମୁଇଁ, ସୋନୁ ଆଉ ମୋର୍ ମିତ ଘରେ। ଆଉ ସେମାନେ ଆଗଦି ଯାଉଛନ୍, ଆଉ ତାକର୍ ପଛେ ପଛେ ଆମେ ଯାଉଛୁଁ। ଆଉ ଯେନ୍ତା କି ମୁଇଁ ଦେଖାଲି ତମକୁ ଏଖେନ୍ ହରିଣ, ଆଉ ତାର୍ ପରେ ଅଛନ୍ ଆମର୍ ଇନା କାଣା ଅଛନ୍ ତ ମୁଇଁ ଫିଲହାଲ ଜାନିନି। ମାନେ ପ୍ରକାର ପ୍ରକାରର ଯେନ୍ତା କି ହରିଣ ୟାତୁ ମାନେ ବାଘ ଭାଲୁ ଯେନ୍ତା କି ପ୍ରକାର ପ୍ରକାର ନି ରହେସନ୍, ହେ ପ୍ରକାର ମାନେ ଆଉ ଗୁଟେ ଫିର୍ ଇନେ ହରିଣ ଅଛନ୍ ଆଗଦି। ତ ଇନେ ଟିକେ ଦେଖି ପକ ଗାଇସ୍, ଇଆଡ଼େ ବି ଗୁଟେ ପ୍ରକାରର ହରିଣ ନା ଅଲଗା ପ୍ରକାର କିଛି ଗୁଟେ ଦେଖି ପକ ଇଟା। କେନ୍ତା ଦିଶୁଛନ୍ ଗାଇସ୍, ଟିକେ ଦେଖ। ଆମର୍ ପ୍ରକାର ଆଡ଼େ ମାନେ ଗାଇସ୍, ଯେନ୍ତୁ କହବାର୍ ମାତ୍ରେ ଇଟା ହେ କି ମାନେ ଦେଖ ଗାଇସ୍, ଆଗେ ଆମର୍ ଆଡ଼େ ଯେନ୍ତା ମାନେ ଛେଲ୍ ଯେନ୍ତା ଚରେଇ ଗଲା ବେଲେ ଯେନ୍ତା ଘୁଡ଼ା ଘୁଡ଼ା ଯାଏସନ୍, ହେନ୍ତା ହେଇନେ ଘୁଡ଼ା ଘୁଡ଼ା ଅଛନ୍। ଆଉ ତ ଗାଇସ୍, ଆଉ ତମକୁ କାଣା କହେମି, ଯେନ୍ତା କି କହେଲି, ଯେନ୍ତା କି ଘୁଡ଼ା ଘୁଡ଼ା ହିଁ ଅଛନ୍। ଆଉ ଚାଲ ଗାଇସ୍, ଯାଉଁ ଆଗଦି। ଆଉ ତ ଫିଲହାଲ ଆମେ ଏଖେନ୍ ପହଞ୍ଚିଛୁଁ ଆମର୍ ହରିଣ ମାନକର୍ ପାସ୍କେ। ଆଉ ସାରା ବି ବହୁତ ସାରା ମାନେ ପଶୁ ଅଛନ୍, ତ ଯାଉଁ ଆଗଦି। ଇଟା ଗୁଟେ ଗାଇସ୍, ଇଟା ଗୁଟେ ଦେଖୁଥିବ ଆମର୍ କାଣା କହେସନ୍ କି ଷଣ୍ଢ, ଦେଖୁଥିବ, ଲଢ଼ବାର୍ ଲାଗି ପାୱାର ହେଇଗଲେ ହେଲା। ଆଉ ଇଥି ପରେ ଲଢ଼ବା ଆମର୍ ବିମଲ ଲଢ଼ବା, ଲଢ଼ବୁ କାଁ ବେ? ଲଢ଼ବା ପରେ ବିମଲ। ଆଉ ତାର୍ ସିଂ ଟିକେ ଦେଖ, ଆଉ ଗୋଡ଼ ଟିକେ ଦେଖ, ଆଉ ବିମଲକେ ଟିକେ ଦେଖି ପକ ହେଲା। ସେଥି ଯେ ଲଢ଼ମି ବୋଲଛେ ବିମଲ, ଲଢ଼ବୁ? ତୋର୍ ଡେନା ଟିକେ ଦେଖା ତ। ପବନ ଥି ଉଡ଼େଇ ନେଇଯିବେ ଏବେ ତୋତେ। ତ ଗାଇସ୍, ଇଟା ତ ଆମର୍ ମାନେ ଷଣ୍ଢ ଦେଖାଲୁ। ଆଉ ଏଖେନ୍ ମୁଇଁ ତମକୁ ଦେଖାମି ଗାଇସ୍ ହାତୀ। ହାତୀର ମାନେ ରିଏକ୍ସନ୍ ତମକୁ ଦେଖଉଛେଁ ହେଲା। ହାତୀ ପାସେ ଅଛନ୍ ୟା ଦୂରେ ଅଛନ୍, ମୁଇଁ ତମକୁ ଚલો ଦେଖଉଛେଁ। ଆଉ ପବ୍ଲିକ ତ ଗାଇସ୍ ଇନେ ଟିକେ ହେତେ ଭିଡ଼ ନାଇଁ, ଲେକିନ୍ ଫିର୍ ଭି ପବ୍ଲିକ ଦେଖୁଛନ୍ ହେଲା। ଇଠାନେ ଦେଖୁଥିବ ଗାଇସ୍ ଇଟା। ଆଉ ସେଇଟା ଦେଖୁଥିବ ଗାଇସ୍, ଆମର୍ ହାତୀ ଦେଖୁଥିବ ଗାଇସ୍ ଇଟା। ଇଆଡ଼େ ତିନିଟା ଆଉ ସେହେରି ପଟେ ଅଛେ। ତ ହାତୀ ଅଛନ୍ ଗାଇସ୍ ଚାରିଟା। ତ ଗାଇସ୍, ଦେଖଲ ହାତୀ। ଆଉ କାଁ କହେମି ଗାଇସ୍, ମୁଇଁ କାଁ କାଁ ଅଛନ୍ ତ ମୁଇଁ ଗାଇସ୍ ଆଜିଆ ମାନେ କହେମି ବେଲେ କିନି ଗାଇସ୍, ଆଜିଆ ମୁଇଁ ତମକୁ ହେତେ ସାରା ଜିନିଷ୍ ଦେଖାବି ବୋଲି ଭାବି ନି ଥାଇ। ଆଉ ତମକୁ ଦେଖାଉଛେଁ ବି, ଲେକିନ୍ ଏଥି ପାସୁ ମୁଇଁ ତମକୁ ଦେଖେଇ ନି ପାରବାର୍, ଲେକିନ୍ ସେଥିଲାଗି ତୁମେ ମତେ ଟିକେ ମାନେ ଭଲ୍ ନି ଲାଗୁଥିବା ତମକୁ, ମୁଇଁ ତୁମକୁ ପାଖୁ ଦେଖେଇ ନି ପାରବାର୍ ଯେ ସେଥିଲାଗି। ତ ଗାଇସ୍, ସେଠି କାଁ କର୍ମା ଗାଇସ୍, ଟିକେ ଦୂରେ ଦୂରେ ରହି ଯାଉଛନ୍ ଆଉ ଯେନ୍ତି ପବ୍ଲିକ୍ ହେଦି ପାସ୍କେ ନି ଆବାର୍। ତ ଗାଇସ୍, ଆଉ କାଁ କହେମି ତମକୁ ଗାଇସ୍, ଚલો ଯାଉଁ ଆଗଲି। ଆଉ ସିଆଡ଼େ ତ ହାତୀ ଟିକେ ମୁଇଁ ତମକୁ ଭଲ୍ କରି ଦେଖେଇ ନି ପାରଲି, ତ ସେଥିଲାଗି ଟିକେ ପାସ୍କେ ଆବାର୍ ଲାଗି ଆମେ ଟିକେ ଅଲଗା ରାସ୍ତାରେ ଯାଉଛୁଁ। ଆଉ ପଛଆଡ଼େ ଦେଖୁଥିବ, ମୁଇଁ ଆଉ ପରମେଶ୍ୱର କରି ଦୁଇଟା ଆଉଛୁଁ ହାତୀ ପାସ୍କେ ଯିବାର୍ ଲାଗି। ଆଉ ତ ଗାଇସ୍, ଇଆଡ଼େ ଆମେ ଆସିଛୁଁ ଦେଖବାର୍ ଲାଗି ହେଲା। ଆଉ ଗାଇସ୍, ସିଆଡ଼େ ଦେଖୁଥିବ, ସେଇଠାନେ ଗୁଟେ ଦନ୍ତା ହାତୀ ଦେଖବ, ମାନେ ବୁଢ଼ା ବୁଢ଼ା ହାତୀ, ଯେନ୍ଟା କି ଦନ୍ତା ହାତୀ ସେଇଟା ଗାଇସ୍। ଆଉ ସିଆଡ଼େ ପାସ୍କେ ଯେଇ ନି ହେ, ତ ଗାଇସ୍, ସିଆଡ଼େ ତମକୁ ଦେଖେଇ ନି ପାରେନ। ଆଉ ଇଆଡ଼େ ଅଛନ୍ ଆମର୍ ଛୋଟେ ହାତୀ, ଯେନ୍ଟା କି ହେଟା ଦେଖୁଥିବ ଗାଇସ୍ ସିଆଡ଼େ। ତ ଚାଲ ଗାଇସ୍, ପାସ୍କେ ତାକର୍ ଯାଉଁ ଆଉ ମୁଇଁ ତମକୁ ଦେଖଉଛେଁ ହେଲା। ଚାଲ। ଆଉ ଗାଇସ୍, ଇଆଡ଼େ ମାନେ ଯେନ୍ଟା କି ଇଆଡ଼େ ମାନେ ମାଇ ହାତୀ, ଆଉ ଫିଲହାଲ ସିଆଡ଼େ ଗୁଟେ ଦନ୍ତା ହାତୀ ରହେସନ୍ ସିଆଡ଼େ। ଆଉ ଇଟା ଦେଖ ଗାଇସ୍ ହାତୀ। ତ ଗାଇସ୍, ଆଉ ସିଆଡ଼େ ଗୁଟେ ଅଲଗା ପାର୍କରେ ମାନେ କୁଲିହା ଗଉଛନ୍ ଗାଇସ୍ ହେଲା, ଲେକିନ୍ ସେଟା ଅଲଗା ପାର୍କରେ, ସେଟା ମାନେ ଢୁକମୁ ଫେର୍ ସେଟା ଗଲା ବେଲେ ଗାଇସ୍। ଆଉ ପାଖୁ ଟିକେ ଦେଖଲ, ଇଟା ମାନେ ମାଇ ହାତୀ ଇଆଡ଼େ। ଆଉ ଦୋତା ହାତୀ ଅଛେ ଗାଇସ୍ ସିଆଡ଼େ। ତ ଗାଇସ୍, ଦୋତା ହାତୀ ଆଡ଼େ ତ ଯେଇ ନି ହେବା ଫିଲହାଲ। ଆଉ କାଣା କହେମି ଗାଇସ୍, ପାସ୍କେ ତ ଯେଇ ନି ହେ ଦୋତା ହାତୀର, ଆଉ ବୁଢ଼ା ହେଇଗଲାନ ଗାଇସ୍ ଦୋତା ହାତୀ ହେଲା। ଆଉ ତ ଚଲ ଗାଇସ୍, ଆଗଦି ଯାଉଁ। ଆଉ କେଁ ଚରୁଛନ୍ ଟିକେ ଦେଖ ଇଟା। ଏକ ଗୋଡ଼ ହାତ ଲଗା, ହାତ ଲଗା। ତ ଗାଇସ୍, ଇଟା ଗାଡ଼ ଭାଲୁ ଦେଖୁଥିବ ଗାଇସ୍, ଇଟା ଗାଡ଼ ଭାଲୁ। ଗାଡ଼ ଭାଲୁକେ ଟିକେ ଦେଖ ଗାଇସ୍, ଇଟା ଗାଡ଼ ଭାଲୁ ହେ ଇଟା, ଯେନ୍ଟା କି ଆମର ଢୁଡ଼ା କୁର୍ସି ହେ ଗାଡ଼ ଭାଲୁ ଇଟା। ଆଉ ତାର୍ ଜାଗା ଅଛେ ଇଠାନେ ଢୁଡ଼ା ଭିତରେ ଗାଇସ୍, ଆଉ ତାପନେ ରହେସି ସିଆଡ଼େ। ତ ସେହିଆଡ଼େ ପଟେ ଅଛେ ଗାଇସ୍, ସେହେ ଦେଖୁଥିବ ସେହିଆଡ଼େ। ଆଉ ଇ ଆମର ପାସେ ଟିକେ ଅଛେ ଇଆଡ଼େ। ହେ ଭାଲୁ, ଇଆଡ଼େ ଡାକ୍। ଭାଲୁକା, ଓକା। ତ ଗାଇସ୍, ଇଟା ଦେଖିଲ। ତ ଗାଇସ୍, ସେହେ ଫାଲେ ଗୁଟେ ଅଛେ, ଆଉ ଇ ଫାଲେ ଗୁଟେ ଅଛେ, ଇ ପାସେ ଅଛେ ଆମର, ଆଉ ସିଆଡ଼େ ଅଛେ ଦୂରେ। ତ ଗାଇସ୍, ଆଉ ଗାଇସ୍, ଇଟା ଆମେ ଗୁଟେ ପହଞ୍ଚି ଯାଇଛୁଁ, ମାନେ ଯେନ୍ଟା କି ପର୍ଦା ଲାଗିଛେ ହେ ଜାଗାକେ। ଆଉ ଗାଇସ୍, ଇନେ ପର୍ଦା ଲାଗିଛେ, ଆଉ ମାନେ ବହୁତ ସାରା ଦେଖି ପାରବ, ଏଠାନୁ ବସିକିରି ବି ତୁମେ ଦେଖି ପାରବ। ଏଠାନେ ଯେତେ ଜାଗା ମାନେ ପଶୁ ଅଛେ, ମାନେ ପଶୁ ଅଛନ୍ ବହୁତ ସାରା, ତୁମେ ଇନୁ ଦେଖି ପାରବ ବି ବସିକରି। ଆଉ ଏଠାନେ ପର୍ଦା ଲାଗିଛେ ଗାଇସ୍, ଇଟା ଦେଖୁଥିବ ଇଟା। ଇଟା ପର୍ଦା ଲାଗିଛେ, ମାନେ କେତେ ମାନେ ଲୋକ୍ ମାନେ ଢୁକିଛନ୍ ୟା କେତେ ମାନେ କାଣା ମାନେ ପଶୁମାନର୍ କାଣା ରିଏକ୍ସନ୍ ଦଉଛନ୍, ସେଟା ସବୁ ଇନେ ତୁମେ ବସିକରି ବି ଦେଖି ପାରବ। ଆଉ ଗାଇସ୍, ଆମେ ତ ହେଇ ପାଖେ ଏଖେନ୍ ଅଛୁଁ। ତ ଆଗଦି ବି ବହୁତ ସାରା ବି ମାନେ ପଶୁ ଅଛନ୍ ଗାଇସ୍। ତ ମୁଇଁ ତମକୁ ଦେଖାମି ଗାଇସ୍ ଧୀରେ ଧୀରେ କରି। ତ ଚାଲ ଗାଇସ୍, ଯଉଁ ଆଗଦି। ଆଉ ଫିଲହାଲ ତ ଆମେ ଇନେ ଟିକେ ଫଟୋ ଫୁଟା ହେଇଯିସୁଁ ଗାଇସ୍, ଇଟା ଦେଖୁଥିବ। ଆଉ ପରମେଶ୍ୱର, କେନ୍ତା ଲାଗୁଛେ ଟିକେ କହ। ବୁଲି ବୁଲି ହାଲତ ଖରାପ ହେଇଗଲାନ, କାଣା ଦେଖମା କହ। ବୁଲି ବୁଲି ହାଲତ ଖରାପ ହେଇଗଲାନ। କାଁ ବୋଲଛେ ଅରୁଣ? ବହୁତ ଭଲ। କେନ୍ତା ଲାଗୁଛେ? ବହୁତ ଭଲ ଲାଗୁଛେ ଆଉ। ଭଲ ଲାଗୁଛେ ତ? ସନୁ, କେନ୍ତା ଲାଗୁଛେ? ଏକ ନମ୍ବର ଲାଗୁଛେ। ମତେ ଟୋଟାଲ ଭଲ ନି ଲାଗ୍ବା। ତତେ ଭଲ ନି ଲାଗ୍ବା? ତୁଇ ଜଲଦି ଇନୁ ପଲା। ମୁଇଁ ତୋର୍ ଲାଗି ଏଖେନ୍ କାଁ ବୋଲସନ୍ ଟ୍ରେନ୍ଟେ ମଗଉଛେଁ ହେଲା। ଆଉ ହୁକୁମ କହୁଛେ କି ହେତି ଟିକେ, କାଁ? ଓ, ଆରେ ବାଘ ଏ ପରେ ଏଟା ବାଘ ଏ। ପଲ ରେ, ବାଘ ଏ, ବାଘ ଏ, ବାଘ ଏ। ପଲ ରେ। ତୁଇ ପଲା ବେ, ବାଘ ଏ। ତୁଇ ପଲା ଜଲଦି, ବାଘ ଏ। ହେଁ? ହେ ବାଘକେ ପୁରା ହେଥି ମାରିଦେବା। କାଣା ଏଇଟା କହ ତ ଟିକେ? ବେଲ୍। ବେଲ୍। ବେଲ୍ କେନ୍ତି ଗଲା ଯେ ଖୁଜୁଛେ ଗାଇସ୍, ବେଲ୍। କେନ୍ତି ଗଲା ବେଲ୍? ନିନ ଗାଇସ୍। ଆଉ ତ ଗାଇସ୍, ଚଲ ଯାଉଁ ଆଗଦି। ତମକେ ଏନାକୋଣ୍ଡା ଦେଖାବାର ଥିଲା, ଲେକିନ୍ ପର୍ଦା ତମକୁ ଦେଖେଇଦେଲି। ଚଲ, ଏନାକୋଣ୍ଡା ତମକୁ ଦେଖଉଛେଁ ହେଲା। ତ ଗାଇସ୍, ଇଟା ମୁଇଁ ଆମର୍ ଯେନେ ପର୍ଦା ଲାଗିଛେ ଏଠାନେ, ଆମର୍ ସିଢ଼ିରେ ଉପରେ ଚଘି ଯାଇଛେଁ ମୁଇଁ। ଆଉ ଆମର୍ ପାର୍ଟି ବାଲେ ତ ତଲେ ଅଛନ୍ ଫିଲହାଲ ଗାଇସ୍। ଆଉ ଇନୁ ମୁଇଁ ସିଢ଼ି ଉପରକେ ଚଘଲି ଆଉ ଦେଖବାର୍କେ ପାଇଲି କି ଏଠାନେ ଯେନ୍ଟା କି ଦେଖୁଥିବ, ଇଟା କାଣା କହେସନ୍ ତ, ମାନେ ମୁଇଁ ନାଁ ତ ନି ଜାନି ଗାଇସ୍, ଇଟା କାଣା କହେସନ୍ ଯେ, ତୁମେ ଜାନିଛ ବୋଲେ ଟିକେ କମେଣ୍ଟ କରବ ଗାଇସ୍। ଆଉ ଗାଇସ୍, ଆମର୍ ପାର୍ଟି ବାଲେ ତ ତଲଦି ଫଟୋ ହଉଛନ୍, ଆଉ ଟିକେ ଦେଖୁଥିବ, ସିଆଡ଼େ ଦେଖବ କେନ୍ତା ଫଟୋ ହଉଛନ୍ ଯେ ଗାଇସ୍। ଆଉ ବାକି ଯଦି ଗାଇସ୍, ଯଦି ଇନକେ ଆଇବ ବୋଲେ ଟିକେ ଦେଖବ, ଇନେ ଗୁଟେ ପର୍ଦା ଲାଗିଛେ ଗାଇସ୍, ହେଲା, ପର୍ଦା ଲାଗିଛେ, ହେଇ ପାଖେ ସେମାନେ ଫଟୋ ହଉଛନ୍ ଆଉ ହୁକୁମ ଫଟୋ ଘିଚୁଛେ। ଆଉ କାଁ କହେମି ଗାଇସ୍, ଯଦି ମାନେ ତୁମେ ମୈସୂରକେ ଆବ ଆଉ ମାନେ ଯେନ୍ତା ହେଲେ ଚିଡ଼ିଆଖାନାକେ ଢୁକିକିରି ଯିବ ଗାଇସ୍, ଯେନ୍ତା ମାନେ ଇନେ କାମ କରି ଆସ ୟା ଜାଣା ବି କରି ଆସ, ଲେକିନ୍ ଇ ଜୁକେ ଢୁକିକିରି ଯିବ ଗାଇସ୍, ଯେନ୍ତା ହେଲେ ବହୁତ ସୁନ୍ଦର ଅଛେ ଗାଇସ୍। ତ ଗାଇସ୍, ଇନୁ ଟିକେ ମୁଇଁ ତମକୁ କେନ୍ତା ପର୍ଦା କାଣା ଦିଶୁଛେ ଦେଖୁଛ ହେଲା, ଆଉ ଇନର ଭିଉ କେନ୍ତା ଦିଶୁଛେ ତମକୁ ମୁଇଁ ଦେଖଉଛେଁ। ଇଟା ଗାଇସ୍ ଦେଖ, ହାତୀ ବେନା ଲେଖାନ୍ ଲାଗିଛେ, କେନ୍ଟା ଲାଗିଛେ ଦେଖ, ତଲଦି ମାନେ ଆମର୍ ପିଲାମାନେ ଅଛନ୍, ଆଉ ଜାଗାଟା ହିଁ ମାନେ ବହୁତ ସୁନ୍ଦର ଅଛେ ଗାଇସ୍। ଇନେ ବହୁତ ସାରା ଲୋକ୍ ବସିକିରି ଇନେ ଦେଖି ପାରବେ, ମାନେ ବୁଲିକିରି ଦେଖି ନି ପାରଲେ ବି ଇନେ ବସିକିରି ଗାଇସ୍ ଯେନ୍ତା ହେଲେ ଦେଖି ପାରବେ ଇଠାନେ। ତ ଗାଇସ୍, ଚାଲ ଯଉଁ ଆଗଦି। ଆଉ ବହୁତ ସାରା ଗାଇସ୍, ଆମକେ ତ ରାତ୍ ହେଇଯିବା ଗାଇସ୍, ଇଠାନେ ଆମକେ ନିହାତି ଗାଇସ୍ ଯେନ୍ତା ହେଲେ 6-7 ବଜି ଯିବା ଇଠାନୁ ଆମକେ ଯିବାର୍ ଲାଗି। ଯେହେତୁ କି ଇନେ ଅନେକ ପ୍ରକାରର ପଶୁ ଅଛନ୍, ମୁଇଁ ତମକୁ ତ ବହୁତ ସାରା ଦେଖେଇ ନି ପାରବାର୍, ଯେହେତୁ କାଣା କି ଆମର୍ ମାନେ ପାସେ ହିଁ ମାନେ ନି ରହେବାର୍। ଯେନ୍ତି ପବ୍ଲିକ୍ ଠିଆ ହେଇଗଲେ ଗାଇସ୍, ସେମାନେ ଟିକେ ଡରେ ଦୁସରା ସାଇଡ୍କେ ପଲେଇ ଯାଉଛନ୍ ଗାଇସ୍। ଆଉ ଇଆଡ଼େ ଟିକେ ଗାଇସ୍, କିଛି ଦୂର ଆଇଲୁ ଆଉ ଏଠାନେ ମାନେ କଙ୍ଗାରୁର ତାକର ଇଏନ୍କେ ମୁଇଁ ଆମେ ପହଞ୍ଚି ଯାଇଛୁଁ। ଆଉ କଙ୍ଗାରୁ ତ ଫିଲହାଲ ଏଖେନ୍ ପାସେ ଟିକେ ନିନ, ଯେହେତୁ ଜାଲି ଲାଗି ମୁଇଁ ତମକୁ ଭଲକି ଦେଖେଇ ନି ପାରେ, ତ ଫିର୍ ଭି ଦେଖିବ ଗାଇସ୍। ଦେଖୁଥିବ ଗାଇସ୍, ଏଟା କଙ୍ଗାରୁ। ଆଜ୍ ଫାର୍ଷ୍ଟ ଟାଇମ୍ ଗାଇସ୍, ମୋର୍ ଲାଇଫରେ ଏଇଟା ପହିଲା ବାର ମୁଇଁ କଙ୍ଗାରୁ ଦେଖୁଛେଁ ରିଏଲରେ। ସିଆଡ଼େ ଅଛନ୍ ଯୁଡ଼େ, ଇଆଡ଼େ ଅଛନ୍ ଯୁଡ଼େ ଗାଇସ୍। ଆଉ ସିଆଡ଼େ ପଟେ ଆଉ ସାରା ବି ସିଆଡ଼େ ଅଛନ୍, ତ ସେମାନେ ଟିକେ ଦୂରେ ଅଛନ୍, ତ ସେଥିଲାଗି ମୁଇଁ ତମକୁ ଦେଖେଇ ନି ପାରିଲି, ଦେଖେଇ ନି ପାରେ ଗାଇସ୍। ତ ଗାଇସ୍, ଯାଉଁ ଧୀରେ ଧୀରେ କରି ବଢ଼ତେ ଯାଉଁ। ଆଉ ହେନ୍ତା ହି ଟାଇମ୍ ତ ହେଇଗଲାନ, ବେଲ୍ ବୁଡ଼ବାର ଲାଗି ଆସଲାନ। ତ ଗାଇସ୍, ଚାଲ ଯାଉଁ ଆଗଦି, ଆଉ କାଣା ହଉଛେ ମୁଇଁ ତମକୁ ଦେଖଉଛେଁ। ଆଉ ଇଆଡ଼େ ହୁକୁମ ଘରେ କାଣା କହୁଛନ୍ ତ ଦେଖୁଥିବ ଗାଇସ୍, ଚାଲ।